ଆଜ୍ଞା, ମୋର୍ ନୁ ବଡ଼ ବଡ଼ ଆଜ୍ଞା ମାନକେ ମୁଇଁ ଜୁହାର କରୁଛେଁ ହୋ। ଆରୁ ଯେନ୍ ମାନେ ଛୋଟ ଛୋଟ ହେବ ଆଜ୍ଞା, ମୋକେ ଜୁହାର କରବ। ଆର୍ ଯେନ୍ ମାନେ ସମାନ ସମାନ ହେବ ଆଜ୍ଞା, କିଛି କରା କରି ନାଇଁ ହେଲେ ବି ଚଲବା। ମୋର୍ ନାଁ ହେଲା ଆଜ୍ଞା ପୂର୍ଣ୍ଣଛେଦ। ମୋର୍ ନାଁ ଯେନ୍ତା ଆଜ୍ଞା, ମୋର୍ କାମ ବି ସେନ୍ତା। ମୋର୍ ବଡ଼ ବଡ଼ ଲୋକମନ ସଙ୍ଗେ ତାଲମେଲ ଅଛେ ଆଜ୍ଞା। ଇ ଟାଟା ବିର୍ଲା ତ ଆମର୍ ଘରକେ ଚା ପିଆସନ୍ ହୋ। ଆରେ ପୁଲୁଷ ବାବୁ ମାନେ ମୋକେ ଦେଖଲେ କୁଲା କୁଲା ମୁତି ପକାସନ୍। ଆର୍ ଜାନଲ ଆଜ୍ଞା, ଇ MP, MLA ମାନକେ ତ ମୁଇଁ ପକେଟ ନେ ଭରବା ଲୋକ୍ ଏ ହୋ। ହେଲେ କ୍ୟା କରବ ଆଜ୍ଞା? ହେନ୍ତା ମେହେଜି ଗୁଟେ ବିହା ହେଇଛେ ଯେ, ମେହେଜି ମୋକେ ପକେଟ ନେ ଭରୁଛେ। ଜାନଲ ଆଜ୍ଞା, ମେହେଜି ଦିଶବାର୍ ତି ବିଶ୍ୱ ସୁନ୍ଦରୀ। ଥରେ ଦେଖିଦେଲେ ତମେ ନାଇଁ ପାର ପାଶରି। ହେଲେ କ୍ୟା କରବ ଆଜ୍ଞା? ତାର ମେକଅପ୍ ଖର୍ଚ୍ଚା ମୋକେ ଦେଲା ଚୋର କରି। ଦେଖୁଛେ ନା ମହାପୁରୁ, ତାର ସୁନ୍ଦରୀ ଚେହେରାକେ ମେଣ୍ଟେନ୍ସ କରବା ଲାଗି ଯେନ୍ ହେପାସେ ଖର୍ଚ୍ଚା। ମୁଇଁ ତ ଖର୍ଚ୍ଚା କରସି କରସି ଆଜ୍ଞା। ଆର୍ ମୋର୍ ଭାଇ ଗୋଟେ ଅଛେ, ତାର ନାଁ ହେଲା ଜ୍ୟାକ୍ ସ୍ପେରୋ। ହେ ବୋବରା ବି ଖର୍ଚ୍ଚା କରି ଦେଖସି ହୋ, ତଥାପି ବି ଶାଲିକେ ପୁରେ ନାଇଁ ପାରବାର୍। 6 ଟଙ୍କାର ଘୋଡ଼ାକେ 9 ଟଙ୍କାର ଦାନା। ତାର ଲାଗି ଆଜ୍ଞା ଜମିନ ବାଡ଼ି ଯେତେ ଥିଲା ସବୁକେ ବିକି ଭାଙ୍ଗି ଦେଲି ହୋ। ଘର ଖଣ୍ଡେ ଥିଲା ଯେ ହେଟାକେ ବି ବନ୍ଧା ପକେଇ ଦେଇଛେ। କଥା ନେ ନାଇଁ ଅଛେ କେ ଆଜ୍ଞା, ଯେତକି ସୁନ୍ଦରୀ ହେତକି ଗନ୍ଦରୀ। ହେ ଭଲିଆ ବାହାରଲା ଆଜ୍ଞା ମୋର୍ ମେହେଜି ବି। ମୋର୍ ଯେତେ ଧନ ସମ୍ପତ୍ତି ଥିଲା, ସବୁକେ ମୋଟଲାଲ ତ ଆମର ଇ ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ ବାଲା, ଇ ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ ବାଲା ତାର ବୁଆ ସଙ୍ଗେ ପଲେଇ ଗଲା ଆଜ୍ଞା। ଦେଖୁଛେ ନା ମହାପୁରୁ, ଏ ଚୋର ସୁନାରେ ମୋର୍ ମେହେଜିକେ ବୁଢ଼ା ବେଲେ ନେଇ ଯିବାର କଥା କେ ହୋ? ଇହାଦେ ମୁଇଁ ଜାନବି କେନ୍ ରକମରେ ବଞ୍ଚିଛେ ଯେ। ମୋର୍ ଯେନ୍ ଗୋଇ ଗୁଲା ଯାଉଛେ ଯେ ଶଲାକେ ଅଭିଶାପ ପଡ଼ବା, ଏ ଶଲାକେ ନିଶ୍ୱାସ ପଡ଼ବା ମୋର୍। କାଁ କରବି ଆଜ୍ଞା? ଚୋରି ଚୋରି ବୁଲସି। ରାତି ଯାଏସି ଆଜ୍ଞା ଚୋରି, ଆର୍ ଦିନେ ବି ଯାଉଛେ ଚୋରି। ହେଲେ ମୋର୍ ଭାଇ ଜ୍ୟାକ୍ ସ୍ପେରୋ ଏତ୍କି ବେଲନୁ ଆସବାର କଥା ହୋ। କେନ୍ତା ନାଇଁ ଆସୁଛେ ଯେ? ଏ ଜ୍ୟାକ୍ ସ୍ପେରୋ! ଜ୍ୟାକ୍ ସ୍ପେରୋ! କେନ୍ ଆଡ଼େ ଗଲୁ ରେ? ଖତ ଗଦଲା ପକେଲା ବାରି ପକେଇ ଦେଇକରି ଚାଲି ଯାଉଛ ଯେ। ଓ ଆଜ୍ଞା, ଓ ଆଜ୍ଞା, ବଡ଼ା ବିଚିତ୍ରର ମନୁଷ୍ୟ ରେ ବୁଆ। ଯେତେ ଡାକ ଦେଲେ ବି ଶଲା ମାନେ ଶୁନବାର ନେଇ। ଯେନେ ବି ହୋ ରେ ବୁଆ, ତାର ପାଖକେ ଟିକେ ଯିକରି ଦେଖେ, ଦେଖା ଦେଖସି। ଶଲା ମଦ ସେ ପିକରି ପରିଛେ କି ଗଞ୍ଜେଇ ସେ ପିକରି ପରିଛେ ଯେ। ତାର ପାଖକେ ଟିକେ ଯିକରି ଦେଖଲେ ଜାନି ହେବା। ଏ ବୁଆ, ଇଟା ତ ମୋର୍ ଭାଇ ଜ୍ୟାକ୍ ସ୍ପେରୋ ହେ। ଇଟାକେ କେ ହେଲା ବୋଲୁଛେ? ହଁ, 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 ହଁ। ଇ ପିଲା ହେ ନୂଆଖୁର ଟୁକିର୍ ସଙ୍ଗେ ଲଟର ପଟର ଥିଲା। ହେ ପିଲା ଏକା ମାରିଥିବା ମୋର୍ ଭାଇକେ। ହେଲେ ଇ ବେଟା ମଲା କି ଜିଲା ରେ ବୁଆ? ତାର ନାଡ଼ି ନଡ଼ା ଟିକେ ଚେକ୍ କରସି। ନେଲେ ଇ ପାଖର ଆଖର ହସ୍ପିଟାଲକେ ନେବି ରେ ବୁଆ। ନାଇଁ ଆନେ ଆଜ୍ଞା, ମୋର୍ ଭାଇ, ମୋର୍ ଭାଇକେ ଗୋଲ ଗୋଲା କରି ପିଟି ପକାଲା। ଏ ଗା ନୂଆକୁ, ମାରଲୁ ତ ମାରଲୁ ରେ ପିଲା। ଲାଷ୍ଟକେ ଫ୍ଲିପକାର୍ଟ ବାଲା ବାରି ପାର୍ସଲ କରି ମୋର୍ ଘରକେ ପଠେଇ ଦେଇଛୁ। ମୋର୍ ଭାଇ ମୋର୍ ଜିଗରର ଟୁକରା ଥିଲା। ମୋର୍ ଭାଇ ମୋର୍ ଜୀବନର କଲଜା ଥିଲା। ପିଲାକେ ଛାଡ଼େନି, ଜେନ୍ ଲଗେ ଅମରେ ଲେବି, ପିଲାର ହାତ ଗୋଡ଼କେ ଭଙ୍ଗାବି ଆରୁ ପିଲାର ଅଟାରେ ବାନ୍ଧି ଦେବି। ଯଦି ତୋର୍ ଟୁକେଲ ମୋର୍ ଭାଇ ସଙ୍ଗେ ଭଲ୍ ପାଉଥିଲା, ମୁକେ କହିଥିତୁ, ମୁଇଁ ଗୋଟେ ହାତରେ ଦୁଇ ହାତ କରି ଦେଇଥିତି। ଇହାଦେ ମୁଇଁ କେନ୍ତା କରବି? ମୁଇଁ କାହାର ସଙ୍ଗେ, ମୁଇଁ କାହାର ସଙ୍ଗେ ଝଡ଼ା ଯିବି ରାତିରେ? ମୁଇଁ କାହାର ସଙ୍ଗେ ମଦ ପିଇ ଯିବି ଘୋଡ଼ାରେ? ମୁଇଁ କାହାର ସଙ୍ଗେ କୁକୁଡ଼ା ଚୋରି ଯିବି ଲୋଇରେ? ନାଇଁ ପାରେ ଇଟା, ନାଇଁ ପାରେ। ଇ ପୂର୍ଣ୍ଣଛେଦକେ ଛାଡ଼ି କରି କେବେ ଜ୍ୟାକ୍ ସ୍ପେରୋ ମରି ନାଇଁ ପାରେ। କି ଜ୍ୟାକ୍ ସ୍ପେରୋକେ ଛାଡ଼ି କରି ପୂର୍ଣ୍ଣଛେଦ କେବେ ଜି ନାଇଁ ପାରେ। ତତେ ଜୁଡ଼ବାର ପଡ଼ବା ମୋ ଭାଇ, ତତେ ଜୁଡ଼ବାର ପଡ଼ବା। ଇଟା ଜ୍ୟାକ୍ ସ୍ପେରୋ ଆରୁ ପୂର୍ଣ୍ଣଛେଦର ଦୋସ୍ତିର କସମ ହେ। ତତେ ଜୁଡ଼ବାର ପଡ଼ବା। ଉଠ ମୋର୍ ଭାଇ, ମୁଇଁ କହୁଛେଁ ଉଠ, ତୋର୍ ବଡ଼ ଦଦା କହୁଛେ ଉଠ। ଉଠ ଭାଇ, ଧରତି ଫାଡ଼ କେ ଉଠ, ଦେଖେଇ ଦେ ଦୁନିଆକେ, ହଲେଇ ଦେ ଷ୍ଟେଜକେ। ଉଠ, ଉଠ ମୋର୍ ଭାଇ। जली को आग कहते हैं, बुझी को राख कहते हैं। जली को आग कहते हैं, बुझी को राख कहते हैं। और जो मर के भी जिंदा होता है, उससे के व्यंजक पैरों के। So, ladies and gentlemen, ଆପଣମାନଙ୍କର ପାଖେ ପ୍ରେଜେଣ୍ଟ କରାହଉଛେ most talented and legend character, Mister Jack Sparrow. ଦେଖ ଦେଖ, ମାର୍କେଟ ନେ ଆଇଲା ଜ୍ୟାକ୍ ସ୍ପାରୋ। ନାଇଁ ସେ ମୁଇଁ କମେଡିଆନ କି ନାଇଁ ସେ ମୁଇଁ ହିରୋ। ବିନ୍ଦାସ ଜିନ୍ଦଗି ମୋର୍, ନାଇଁ ନ ଟିକେ ଡର। ଭାଷା ସମ୍ବଲପୁରୀ ମୋର୍ ବରଗା ନେ ଗର୍ବ। କଲେ କହିଥିବୁ ବେଟା, ବକ୍ ବକ୍ ନାଇଁ ହେବୁ। ଟ୍ରେଣ୍ଡିଂ ନେ ଆସି ଯାଇଛେ ନୂଆପଡ଼ିଆ ବାବୁ। ନୂଆପଡ଼ାର ପିଲା ମୁଇଁ, ଜୋରକେ ଦେମି ଛାତି। ଆର୍ ଅଧା ରାତି ସୋର କରବୁ ମତେ ଚେତି ଚେତି ଚେ। ପ୍ୟାର, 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 ତୋର ପ୍ୟାର କେ ସଲାମ। ପ୍ୟାର ଲାଗି ଦୁନିଆ କେତେ ହେଲା ବଦନାମ। ତୋର ମା ଲଗା ଚୋପଡ଼ା କେ ପାଖେ ନାଇଁ ଆନ। ମୁଇଁ ବାଲ ବ୍ରହ୍ମଚାରୀ, ଏତି କଥା ଟିକେ ମାନ। ପଇସା, ପଇସା ମୋର୍ ଜିନ୍ଦଗି, ପଇସା ମୋର୍ ଜାନ, ପଇସା ମୋର୍ ମାଇ ବାପ, ପଇସା ଭଗବାନ। ଲଭ୍ ଲାଗି ନା କରବୁ ଟାଇମ ବେକାର। ଆରେ ପଇସା ଥିଲେ ମିଲି ଯାସି ହଜାର ହଜାର ପ୍ୟାର। କେନ୍ତା ବୋ ଦାଦା? ମୋର୍ ମରବାର ଆକ୍ଟିଂଟା କେନ୍ତା ଥିଲା ବୋ? ଇଟା ତୁଇ ମରବାର ଆକ୍ଟିଂ କଲୁ? ୟେସ୍, ଇଟା ଆକ୍ଟିଂ ଥିଲା ବୋ, ଆକ୍ଟିଂ। ଇଟାକେ ଆକ୍ଟିଂ କହେସନ୍? କାଣା ସେ କହେସନ୍ ବେ? ଆକ୍ଟିଂ ଦେଖାବି ଗା? ତୁଇ? ଆରୁ? ମତେ? ହଁ। ଦିଖା। ଚାଲ୍ ଦିଖା ନା ବେ। ଦେଖବୁ ରେ। ଦିଖା, କେଡ଼େ ବଡ଼ ଆକ୍ଟର, ଦିଖା। ଦେଖ ମୋର୍ ଆକ୍ଟିଂ। ଦିଖା। ଇ ଲଗେ ମରି ଯାଇଥିଲୁ ଯେ, ତୋର୍ ଲାଗି ମୁଇଁ କେତେ କାନ୍ଦିଛେଁ ରେ ପିଲା। ମୋର୍ ଆଁଖ୍ ନୁ କେତେ ସିଙ୍ଗର, ଆର୍ ନାକ୍ ନୁ କେତେ କାନଗୁହା ବାହାରିଛେ ଜାନିଛୁ ବେ। ଆର୍ ଆସିକରି କହୁଛେ, କେନ୍ତା ଲାଗଲା ତୋତେ ମୋର୍ ମରବାର ଆକ୍ଟିଂ? କେନ୍ତା ଲାଗଲା ରେ ମୋର୍ ଆକ୍ଟିଂ? କଡ଼କ ଥିଲା ରେ ଭାଇ, ମୋର୍ ପଞ୍ଜରା ହାଡ଼ ସବୁ କୁଟକୁଟା ହେଇଗଲା। ଏନ୍ତା ପିଟପିଟା କରବେ ଥୋଡ଼େ ଯାଇ ହେବା। ପିଟପିଟା କରି କରି ପିଟି ପକାଲୁ ଗା ତୁଇ ତ। ଏ ଭାଇ। ଓ। ଭୁଲି ଗଲୁ କେ ରେ? କାଣା? ଏ, ଇ ଗାଁର ସବକର ଘରକେ ଯାଇ ଯାଇ କର ଲୁଟମା। ହେଁ? ଆଏଜ୍ ଇ ଗାଁର ସବକର ଘରକେ ଯାଇ ଯାଇ ମୁତମା। ତୋର ମୁଡ୍ ଫୁଡ୍ କାମ ନାଇଁ ଦେବାର କେଁ ଦଦା? ଇ ଗାଁର ଲୋକ ତୋକେ ଛାଡ଼ି ଦେବେ କେ? ଲୋକର ଘରକେ ମୁତି ଯିବୁ ଯେ। ଏ, ହଁ। ମୁଇଁ ତୋକେ ମୁତମା ବୋଇଲି? କାଣା ସେ କହିଲୁ? ଇ ଗାଁର ସବକର ଘରକେ ଯାଇ ଯାଇ କର ଲୁଟମା ବୋଇଲି ରେ, ଲୁଟମା। ଲୁଟମା କହିଲୁ କାକା ଦଦା? ହଁ। ଏ ଦଦା। ଓ। ଭୁଲି ଗଲୁ କେ ସେ ଦିନର କଥା? କାଣା ରେ? ଯେନ୍ ତୁଇ ବାଡ଼ା ଡେକି କର ପଳେଇ ଆସଲୁ ଯେ। ଜାନୁଛୁ ରେ ଦଦା? ହଁ। ତୁଇ ସିନା ଡାଙ୍ଗା ଲଗେ ବାଡ଼ା ଡେକି କର ପଳେଇ ଆସଲୁ। ହଁ। ହେଲେ ମୁଇଁ କାଁ କରମି? ମୁଇଁ ମାନେ ଭୁଟି ଲୋକ। ମାନେ ଭୁଟି ହେଲେ ଗଲା, ବିଡ଼ି ଛୁଟି ହେଲେ ଗଲା ରେ ଭାଇ। ଦୁଇ ମେହେଜି ମୁନୁଷ ଥିଲେ। କାଣା କଲେ ରେ? ୟା ବୋଦଲୋ ବାଦଲୋ ଠେଲେ ଧରି କରେ ଏନ୍ତା କୁଟା କୁଟଲା ରେ ଦଦା। ମୋର୍ ସାତ ପୁରୁଷା ଏନ୍ତା ମାର୍ ନାଇଁ ଖାଇଥି। ଆର୍ ତୁଇ କହୁଛୁ ଫେର୍ ଥରେ ଲୁଟି ଯିମା। ଓ, ନାଇଁ ହେଇପାରେ ଭାଇ, ନାଇଁ ହେଇପାରେ। ନେବ। ଏ ଭାଇ, ପକେଟ ନେ ଟଙ୍କାଟିଏ ବି ନାଇନ ରେ, ମାଲ ପାଣି କାହିଁ ପେବୁ? ହେଥିର୍ ଲାଗି ତୁଇ ଟେନସନ ନଉଛୁ କେଁ ବୋ? ଆରେ। ଏ ଭାଇ, ମୋର୍ ନ ଗୁଟେ ଏନ୍ତା ଆଇଡିଆ ଅଛେ, ଗୁଟେ ଆଇଡିଆରେ ଇ ଗାଁର ସଭେ ମୋର୍ ଗୁଡ୍ ତଲେ ଆନିକରି ପଇସା ଉଜାଡ଼ି ଦେବେ। ଗୁଟେ ଆଇଡିଆ। ତୋର୍ ନ ଆଇଡିଆ ଅଛେ? ହଏ। ଏନ୍ତା ହେଲେ ତ ମୋର୍ ଲଗେ ଦୁଇଟା ଅଛେ ରେ। କାଣା ବତାବ? ତୋର୍ ନ ଯଦି ଆଇଡିଆ ଅଛେ, ହଁ। ମୋର୍ ଲଗେ ଜିଓ ଗୋଟେ ଅଛେ ଭାଇ, ହଁ। ଆରୁ ଏୟାରଟେଲ ଗୋଟେ ଅଛେ। ଏ ଗଞ୍ଜା ମୁଡ଼ିଆ, ମୁଇଁ ହେ ସିମ୍ ର କଥା କହୁଛେଁ କେଁ ତତେ? କାଣା ସେ ବେ? ମୋର୍ ନ ଆଇଡିଆ ମାନେ ଗୁଟେ ଅକଲ ଅଛେ, ବୁଦ୍ଧି ଅଛେ, ଦିମାଗ ଅଛେ। ଏନ୍ତା ନାଇଁ ବୋଲ ତୁ। ଏନ୍ତା ଲଗାମି ବୁଦ୍ଧି, ପଏସା ଆସବା କୁଦି କୁଦି। ଆଚ୍ଛା। ଗୁଟେ ଆଇଡିଆ କାଫି। ଆ ତତେ ବତାମି ଆ। ଜାନୁଛୁ ରେ ଭାଇ, ହଁ। ଇ ଗାଁର ସଭେ ଲୋକ୍ ଭକ୍ତ ଲୋକ୍ ଆଏ। ହଏ, ହଏ। ଦେବୀ ଦେବତାକେ ବେଶୀ ମାନସନ୍। ଭଗବାନକେ ବେଶୀ ମାନସନ୍। ତ ଆମେ କାଣା କର୍ମା? ଆମେ ଭଗବାନର ଭେଷରେ ଇ ଗାଁ ଲୋକେ ଚୁନା ଲଗାମା। ରାଇଟ, ରାଇଟ, ରାଇଟ। ଏକ ନମ୍ବର ପ୍ଲାନ ରେ ଭାଇ। ହେଲେ ତୁଇ କାଏ ଭଗବାନ ବନବୁ ରେ? ସତେ କାଁ? ହଁ, ଏବେ ସୋର୍ କରିଥିନି ୟାର, ହଁ। ହଁ, ହଁ, ହଁ। ମୁଇଁ ବନବି ବର୍ମା, ଆର୍ ତୁଇ ବନବୁ ବିଷ୍ଣୁ। ମୁଇଁ ବର୍ମା, ତୁଇ ବିଷ୍ଣୁ। ବଡ଼ମା ଥିସି କି ବା? ବଡ଼ମା ନେ ଗା, ବର ମହା, ବଡ଼ ମୁହା, ମୁଚି ଗା, ବର ଗା, ନେଇ ୟାର, ନି ଜାନବାର କା, ବଡ଼ ବଡ଼, ବଡ଼ ବଡ଼ ଗଛ, ନେଇ ଗା, ମୁଇଁ ଶିବ ବନବି ରେ, ଶିବ ବନବି ମୁଇଁ। ବେଶ। ହଁ, ଆର୍ ତୁଇ ବିଷ୍ଣୁ। ନାଇଁ ବେ। ହଁ? ତୁଇ ଶିବ ହେଲେ ମୁଇଁ ହେବି ତୋର ପୂଜାରୀ। ତେନେ ଯିକରି ଗାଁର ଲୋକ୍ ବିଶ୍ୱାସ କରବେ। ମାନେ ଆମେ ଦୁଇ ଭଣ୍ଡ କରିବା କାଣ୍ଡ। ଏ ଭାଇ, କାର ଘରନୁ ସେ ଶୁରୁ କର୍ମା ଗା? ପହଲା ଟାର୍ଗେଟ ହେବା ଆମର ଚାଣକ୍ୟ ଚହଟରାୟ। ओए, ओए चाणक्य चहटराय, मैं तेरा खून पी जाऊंगा, मैं तेरा सब कुछ लूट लूंगा। ତ ଶୁଣ ଗାଁ ବାଲୋ, ତୁମର ଏରିଆକେ ଲୁଟେରା ମାନକର ସରଦାର କ୍ୟାପ୍ଟେନ ଜାକ୍ ସ୍ପାରୋ ଏଣ୍ଟ୍ରି କରିଛେ। ନିଜର ନିଜର ଘରକେ ତାଲା ଦି କରି ରଖ, ନିଜର ନିଜର ନାଡ଼ା କସି କରି ରଖ। କାଏଁ ଯେ ବେଲେ ତୁମର ଅଗ୍ରି ଗୋଡ଼ୁ ତକ୍ ନାଇଁ ଛାଡ଼ୋ, ସବକେ ଲୁଟି ନେମା। ଚାଲ ଗୁରୁ। ହେଇଯା ଶୁରୁ। Are you ready? Yeah!